ଆଜ୍ଞାମାନେ ଜୁହାର, ଆପଣ ଦେଖୁଛନ୍ ସମ୍ବଲପୁରୀ ଓଡ଼ିଆ ଟେକ୍ ଚ୍ୟାନେଲ୍, ଯେନ୍ଥିରେ କି ଆପଣମାନଙ୍କୁ ଗୁଟେ ଏଡିଟିଂ ସଫ୍ଟୱେୟାରଟେ ମିଲବା, ଯେନ୍ଥିରେ ଆପଣମାନେ ବିନା ୱାଟରମାର୍କରେ ଏଡିଟିଂ କରିପାରବେ। ଦେଖୁନ୍ ଆଜ୍ଞାମାନେ, ଆପଣମାନେ କମ୍ପ୍ୟୁଟରରେ ପଇସା ଦେଇକରି ଏଡିଟିଂ କରସନ୍, ସେଥିର୍ଲାଗି କେନ୍ତାକରି ଆପଣମାନେ ଭଲ୍ ଭାବରେ ୟୁଟ୍ୟୁବ୍ ଚ୍ୟାନେଲ୍ଟେ ଖୋଲବେ, ତାର୍ ୟୁଟ୍ୟୁବ୍ର ଯେନ୍ ଭିଡ଼ିଓ ମାନେ ବି ଛାଡ଼ବେ, ସେ ଭିଡ଼ିଓ ଏଡିଟିଂ କେନ୍ତାକରି କରିପାରବେ, କାଇନ୍ ମାଷ୍ଟରଟେ କେନୁ ଡାଉନଲୋଡ୍ କରବେ, ବିନା ୱାଟରମାର୍କ ବାଲା କେନ୍ କେନ୍ ଆପ୍ସ ଅଛେ, ଏଡିଟିଂ ଆପ୍ସ ଅଛେ, ଯେନ୍ଟା କି ଆପଣମାନଙ୍କୁ ବହୁତ ସୁବିଧା ହେବା, ସେ ଆପ୍ସ ବାବଦରେ ଆମେ ଜାନମା, କେନ୍ତାକରି ଆପଣ ଏଡିଟିଂ କରିପାରବେ ଆଉ ବିନା ୱାଟରମାର୍କ ଫ୍ରିରେ ନିଜର ମୋବାଇଲରେ ଏଡିଟିଂ କରିପାରବେ। ଚାଲୁନ୍, ଇ ଭିଡ଼ିଓରେ ଆମେ ଦେଖମା କେନ୍ତାକରି ଆପଣମାନେ ଏଡିଟିଂ ଭିଡ଼ିଓ କରବେ। ଚାଲୁନ୍ ଆଜ୍ଞାମାନେ, ଦେଖମା, ଆମେ କ୍ରୋମ୍ ବ୍ରାଉଜରକେ ଓପନ୍ କର୍ମା। ତାରପରେ ଇ ସର୍ଚ୍ଚ ଜାଗାନ ଲେଖମା ଆମେ AC market. AC market ଲେଖିକରି ଆମେ ସର୍ଚ୍ଚ କର୍ମା। ଆମକୁ କାଇନ୍ ମାଷ୍ଟର ଡାଉନଲୋଡ୍ କରବାର୍ ଲାଗି ହେଲେ AC market ପହଲା ଡାଉନଲୋଡ୍ କରବାର୍ ପଡ଼ବା। ଯେନ୍ଟା ପହଲା ଆସଲା ଦେଖୁନ୍, AC market download, ସେଥିରେ ଆମେ କ୍ଲିକ୍ କର୍ମା। ତାରପରେ ଦେଖୁନ୍, ଇ ଜାଗାରେ ଡାଉନଲୋଡ୍ ଫର୍ ଆଣ୍ଡ୍ରଏଡ୍ ଅଛେ, ଇ ଜାଗାରେ ଆମେ କ୍ଲିକ୍ କର୍ମା। ଦେଖୁନ୍, ଡାଉନଲୋଡ୍ ଯେନ୍ଟା ଲେଖିଦେଇଛେ, ଓକେ କରିଦେମା ଇ ଜାଗାରେ। ତାରପରେ ଉପରେ ବି ଦେଖୁନ୍, ଡାଉନଲୋଡ୍ ହଉଛେ AC ମାର୍କେଟଟା। ତାରପରେ ଦେଖିପାରବେ ଇ ଜାଗାରେ, ତାରପରେ ଦେଖିବେ ଇ ଜାଗାରେ ଓପନ୍ ଡାଉନଲୋଡ୍ ଲେଖି ସାରଲାନ, ଆମର ଓପନ୍ କର୍ମା। ଆଉ ଓପନ୍ କଲା ପରେ ଆପଣମାନଙ୍କୁ ଦେଖୁନ୍, ଏନ୍ତା ଗୁଟେ AC market download ହେଇଯାଇଥିବା, ଯେନ୍ଟା ପ୍ଲେ ଷ୍ଟୋର୍ ଭଳିଆ AC market ଏ, ସେତିକେ ଆପଣମାନେ କ୍ଲିକ୍ କରବେ। ଇତାର ଡିସ୍କ୍ରିପସନ୍ରେ ଲିଙ୍କ୍ ମଧ୍ୟ ଦେଇ ଦେଇଥିମି, ଡାଇରେକ୍ଟଲି ଆପଣମାନେ ଯାଇକରି ଇ ଆପ୍ସକେ ଇନଷ୍ଟଲ୍ କରିପାରବେ। ତାର ସାଙ୍ଗେ ସାଙ୍ଗେ କାଇନ୍ ମାଷ୍ଟରର ବି ଡିସ୍କ୍ରିପସନ୍ରେ ଲିଙ୍କ୍ ଦେଇ ଦେଇଥିମି, ସେ ଲିଙ୍କ୍ରୁ ଆପଣମାନେ ଡାଇରେକ୍ଟଲି କାଇନ୍ ମାଷ୍ଟରକେ ବି ଡାଉନଲୋଡ୍ କରିପାରବେ। ଚାଲୁନ୍, ଇ ଜାଗାକେ ଆସଲା ପରେ ଇ ଜାଗାରେ ସର୍ଚ୍ଚ କରବେ ଆପଣମାନେ। ଇ ଜାଗାରେ କାଇନ୍ ମାଷ୍ଟର ବୋଲିକି ଲେଖବେ ଆପଣମାନେ। ତାରପରେ ଦେଖୁନ୍, ଯେନ୍ଟା ବିନା ୱାଟରମାର୍କ ବାଲା କାଇନ୍ ମାଷ୍ଟର ଆସିଗଲାନ। ଇ ଜାଗାରେ ଆପଣମାନେ ଫ୍ରି ଡାଉନଲୋଡ୍କେ କ୍ଲିକ୍ କରବେ, ଡାଉନଲୋଡ୍ ଅଟୋମେଟିକଲି ହେଇଯିବା। ଦେଖୁନ୍, ଇ ଜାଗାରେ ଡାଉନଲୋଡ୍ ହେଇଯାଇଛେ ଅଟୋମେଟିକଲି, ଆଗରୁ ଇନଷ୍ଟଲ୍ କରାହେଇଛେ। ଇତା ଡିସ୍କ୍ରିପସନ୍ରେ ଲିଙ୍କ୍ ମଧ୍ୟ ଦେଇଦେଇଥିମି ଯେ ସେ ଲିଙ୍କ୍ରୁ ଆପଣମାନେ ଯାଇକରି ବି ଡାଇରେକ୍ଟ ଇ କାଇନ୍ ମାଷ୍ଟରକେ ଇନଷ୍ଟଲ୍ କରିପାରବେ। ତାରପରେ ସେ କାଇନ୍ ମାଷ୍ଟର କେନ୍ତା କରି ୟୁଜ୍ କର୍ମା, ସେଥିରେ ବାବଦରେ ଜାନମା। ଦେଖୁନ୍, କାଇନ୍ ମାଷ୍ଟର ଡାଉନଲୋଡ୍ ହେଇଗଲେ ଏନ୍ତା ଗୁଟେ ଆପ୍ସଟେ ଆସବା, ଯେନ୍ଥିରେ କି ଆପଣମାନେ ଭିଡ଼ିଓ ଏଡିଟିଂ କରିପାରବେ। ଆପଣ ୟୁଟ୍ୟୁବ୍ ଲାଗି ଯଦି ବନାବେ ବୋଲେ 16:9 କରବେ। ତାରପରେ ଦେଖବେ, ମିଡ଼ିଆ ଯେନ୍ସି ବି ଭିଡ଼ିଓ ଆପଣଙ୍କର ଅଛେ, ସେଟା ଗୁଟେ ଆନବେ। ଭିଡ଼ିଓଟେ ମିଡ଼ିଆନୁ ଆନଲେ, ତାରପରେ ଦେଖବେ, ଏଇ ଜାଗାରେ ଟିକ୍ କରବେ। ତାରପରେ ଆପଣମାନେ ଲୋଗୋ ଯଦି କାଟବାର୍କେ ଭିଡ଼ିଓ ଚାହୁଁଛନ୍, କେନ ଭୁଲ ହେଇଯାଇଛେ ବୋଲେ, ଦେଖୁନ୍, ଇ ଜାଗାରେ ମୁଇଁ ଟିକ୍ କଲି ବୋଲେ ଇନ ଗୁଟେ ପ୍ଲସ୍ ପଏଣ୍ଟ ହେଇଗଲା, ଯେନ୍ଟା କି କାଟି ପାରମି ଇ ସାଇଡ଼୍କେ ବି, ଆଉ ଯେନ ଭୁଲ ହେଲା ବି ତାର୍ ସାଇଡ଼୍ ମୁଇଁ କାଟି ପାରମି। ଦେଖୁନ୍, ଇ ଜାଗାକେ ଆସଲା ଧରୁନ୍, ଇ ଜାଗାରେ ଆଗଡ଼ଟା କଟବା, ଇ ଜାଗାରେ ପଛାଡ଼ଟା କଟବା। ଇ ଜାଗାରେ ପ୍ଲସ୍ ପଏଣ୍ଟଟେ ଅଛେ, ଯେନ୍ଟା କି ଇମେଜ୍ ହେଇଯିବା ଇ ଫଟୋଟା। ତାରପରେ ଦେଖମା ଆମେ କେନ୍ତା କରି ଲୋଗୋ ଲଗାମା। ଦେଖୁନ୍, ଲେୟାର୍ ନିକେ କ୍ଲିକ୍ କର୍ମା ଆଉ ଇମେଜ୍ ଅଛେ, ଆପଣମାନେ ଟେକ୍ସଟ ବି ଲେଖିପାରବେ ଇ ଜାଗାରେ। ଇମେଜ୍ ନିକେ କ୍ଲିକ୍ କର୍ମା ଆଉ ଯେନ୍ ଫାଇଲ୍ରେ ଆମର୍ ଲୋଗୋଟା ଅଛେ, ସେ ଫାଇଲ୍କେ ଆମେ ସିଲେକ୍ଟ କର୍ମା ଆଉ ସେ ଲୋଗୋଟା ଆନମା। ଦେଖୁନ୍, ଲୋଗୋଟା ଆସଲା ପରେ ଇଟାକେ ଆମେ ଠିକ୍ ସାଇଜ୍ରେ ରଖମା ଇ ଜାଗାରେ। ତାରପରେ ଦେଖବେ, ଇ ତଲର୍ ଲେୟାରଟା ବଢ଼େଇଦେମା ଆମେ, ଭିଡ଼ିଓ ଲାଷ୍ଟ ଯାକ ବଢ଼େଇଦେମା। ତାରପରେ ଆପଣମାନେ ମ୍ୟୁଜିକ୍ ବି ଦେବାର୍କେ ଚାହୁଁଛନ୍ ବୋଲେ ମ୍ୟୁଜିକ୍ ବି ଦେଇପାରବେ ଇ ଜାଗାରେ। ଦେଖୁନ୍, ଅଡ଼ିଓ ଫାଇଲ୍ ନିକେ କ୍ଲିକ୍ କଲେ ଆପଣଙ୍କର ସବୁ ମ୍ୟୁଜିକ୍ ବି ଆସିଯିବା ଇ ଜାଗାରେ, ଯେନ୍ ଗୀତ ବି ରଖିଥିବେ ଆପଣମାନେ ଦେଇପାରବେ। ତାରପରେ ଆପଣମାନେ ସବୁ କରିସାରିଲା ପରେ ଇ ଜାଗାକେ ସେଭ୍ରେ କ୍ଲିକ୍ କରବେ ଆଉ ଇ ଭିଡ଼ିଓଟା ଇନୁ ପ୍ଲେ କରବେ। ପ୍ଲେ କରି ସାରଲା ପରେ ଆପଣମାନେ ଦେଖିବେ, ଇ ଜାଗାରେ ସେଭ୍ କେନ୍ତା କରି କରବେ, ଡାଉନଲୋଡ଼। ଇ ଜାଗାରେ ଦେଖିବେ ଆପଣମାନେ, ଡାଉନଲୋଡ଼ କେନ୍ତା କରି କରବେ ଇ ଭିଡ଼ିଓଟା। ଇ ଜାଗାରେ ଯେ ସେୟାର ବାଗି ଚିହ୍ନାଟେ ଯେନ୍ ଅଛେ, ଇ ଜାଗାରେ କ୍ଲିକ୍ କଲେ ଆପଣମାନଙ୍କୁ କେତେ MBର ଭିଡ଼ିଓ ବନାବେ, ସେଥିର୍ଲାଗି ଇଟା ମାନେ ଦେଇଦେଇଛେ। କମ୍ ଜହ ବି ଆପଣମାନେ ଭିଡ଼ିଓର କ୍ୱାଲିଟି କରିପାରବେ। ଦେଖୁନ୍, 700 ମେଗାପିକ୍ସେଲର ଅଛେ ଗୁଟେ, 880 ପିକ୍ସେଲର ଅଛେ, ତାପରେ ସିନେମାର ଅଛେ, ଯେନ୍ଟା ବି ଅଛେ। ଆପଣମାନେ ଦେଖୁନ୍, 720ର ସବୁବେଲେ କରବେ ଆଉ 25+ର ଇଟା ଥିବା। ତାରପରେ ଏକ୍ସପୋର୍ଟକେ କ୍ଲିକ୍ କରିଦେଲା ପରେ ଆପଣମାନଙ୍କର ଭିଡ଼ିଓ ଡାଉନଲୋଡ଼ ହେଇଯିବା। ଆପଣଙ୍କର ଫାଇଲ୍କେ ପଲେଇ ଗଲା ପରେ ଆପଣମାନେ ୟୁଟ୍ୟୁବରେ କି ଯେନ୍ ସାଇଟ୍ରେ ବି ଆପଣମାନେ ଭିଡ଼ିଓ ରେଡ଼ି ହେଇଯିବା। ଆପଣଙ୍କୁ ଆମର ଇ ଚ୍ୟାନେଲଟା ଭଲ୍ ଲାଗୁଛେ ବୋଲେ ଆପଣ ସେୟାର କରୁନ୍, ସବସ୍କ୍ରାଇବ୍ କରୁନ୍ ଆଉ ବେଲ୍ ଆଇକନ୍କେ ଦବାବାର ନାଇଁ ଭୁଲୁନ୍। କାଁ କରି ବେଲେ କି ଆମେ ଏନ୍ତା ଭିଡ଼ିଓ ମାନେ ଆପଣଙ୍କର ଲାଗି ଆନୁଛୁଁ ଆଉ ସବୁବେଲେ ଆପଣଙ୍କୁ ଏଇ ଭିଡ଼ିଓଟା ଭଲ୍ ଲାଗୁଥିବା ବୋଲି ମୋର ଆଶା ଅଛି।